ସର୍ବପ୍ରଥମେ ବାଣ୍ଡିଗାଁ ଭେଜିଗୁଡ଼ା GPର ଗ୍ରାମ ଦେବୀ ଦେବତାକେ ମୁଇଁ ନମସ୍କାର କରମି। ଆଉ ଆମର୍ କଳାହାଣ୍ଡି ଜିଲ୍ଲା ଡ୍ରାଇଭର ମହାସଂଘ ଜୟପାଟଣା ବ୍ଲକ ବାଣ୍ଡିଗାଁ ଭେଜିଗୁଡ଼ା ପଞ୍ଚାୟତର ପଞ୍ଚାୟତ ସ୍ତରୀୟ ଯେନ୍ ବୈଠକରେ ଉପସ୍ଥିତ ଥିବା ସବୁ ମୋର ଡ୍ରାଇଭର ଭାଇ, ଛୋଟ ବଡ଼ ଗୁରୁଜନ ବୃନ୍ଦଙ୍କୁ ସବୁକେ ନମସ୍କାର କରୁଛେ। ଆପଣମାନେ ଦୂର ଦୂରାନ୍ତରରୁ ନିଜର କାମକେ, ନିଜର ସମୟ, ମୂଲ୍ୟବାନ ସମୟକେ ନଷ୍ଟ କରିକିନା ଡ୍ରାଇଭର ସଂଗଠନର ଗୋଟେ ମିଟିଂ ଅଛେ ବାଣ୍ଡିଗାଁ ପଞ୍ଚାୟତ, ଭେଜିଗୁଡ଼ା ପଞ୍ଚାୟତ ହାଇସ୍କୁଲରେ ଭାବିକିନା ଯେନ୍ ଚିନ୍ତା କରିକିରି ଆପଣମାନେ ଆଇଛନ୍, ଆପଣକେ ମୁଇଁ ହୃଦୟରୁ ଧନ୍ୟବାଦ ଦେବି। ବାଣ୍ଡିଗାଁ ଭେଜିଗୁଡ଼ା ପଞ୍ଚାୟତର ମୋର ଡ୍ରାଇଭର ଭାଇମାନେ ଆଜି ସୁଚିନ୍ତା କରିକିନା ଆମର ଗ୍ରାମର ଡ୍ରାଇଭର ଭାଇମାନଙ୍କର ମଙ୍ଗଳ ଲାଗି, ପଞ୍ଚାୟତର ଡ୍ରାଇଭର ଭାଇମାନଙ୍କର ମଙ୍ଗଳ ଲାଗି, ଆମର ବ୍ଲକର ଡ୍ରାଇଭର ଭାଇମାନଙ୍କର ମଙ୍ଗଳ ଲାଗି, ଡିଷ୍ଟ୍ରିକ୍ଟର, ଆମର ରାଜ୍ୟର, ଆମର ଦେଶର ଡ୍ରାଇଭର ଭାଇମାନଙ୍କର ମଙ୍ଗଳ ଲାଗି ସୁଚିନ୍ତା କରିକିନା ଆଜି ଭେଜିଗୁଡ଼ା ହାଇସ୍କୁଲ ତ ଏଇଟା? ଭେଜିଗୁଡ଼ା ହାଇସ୍କୁଲରେ ସଭା ଗୋଟେ ବସେଇଛନ୍, ସଭା ଗୋଟେ ଆଜି ଚଲେଇଛନ୍। ଆଜି ତାଙ୍କର ଲାଗି ମୁଇଁ ପୁରା ଗର୍ବିତ, କାଏଁ କି ଆମର ଦେଶ୍ ନେ ସୃଷ୍ଟି କରିଛନ୍ ଭାଇମାନେ, ଦେଶ୍ ନେ ସୃଷ୍ଟି କରିଛନ୍। ଡ୍ରାଇଭର ମାନେ କେନ୍ ପ୍ରକାର ପରିସ୍ଥିତିରେ ଗୁଜରୁଛନ୍, ସେ ଗୁଜରିବାରେ ତାଙ୍କର ଆଖି ଆଗରେ ନଜରରେ ରଖିକିନା ଡ୍ରାଇଭର ଭାଇମାନଙ୍କର ମଙ୍ଗଳ କେନ୍ତା କରି ହେଇପାରବା, ସେ ଜିନିଷକେ ଚିନ୍ତା କରି ଆଜି ଭେଜିଗୁଡ଼ା ପଞ୍ଚାୟତରେ, ଭେଜିଗୁଡ଼ା ବାଣ୍ଡିଗାଁ ପଞ୍ଚାୟତରେ, ଭେଜିଗୁଡ଼ା ହାଇସ୍କୁଲରେ ମିଟିଂ ଗୋଟେ ରଖିଛନ୍। ସେମାନକେ, ଭାଇମାନକେ, ସବୁ ଲୋକକେ ଧନ୍ୟବାଦ। ଆପଣମାନେ ପ୍ରଥମ ବଲବା କଥା ମୁଇଁ, କଳାହାଣ୍ଡିରେ ପ୍ରଥମ ଶୁରୁ କରୁଛନ୍, ଆରୁ ଆପଣମାନେ ଜିରୋରୁ ଯେନ୍ ଶୁରୁ କରିଛନ୍, ଖୁବ୍ ବହୁତ ବଢ଼ିଆ କରିଛନ୍। ଆମେ ଯେକୌଣସି ସମାଜରେ ଜିଉଁଛୁ, ଆମେ ତ ମଣିଷ ସମାଜରେ ଜିଉଁଛୁ, ମଣିଷର ସମାଜରେ ଜିଇଁବାର ଲାଗି ଆର୍ ଆମର ଡ୍ରାଇଭର ସମାଜ କେନ୍ ପ୍ରକାର ପରିସ୍ଥିତିରେ ଗୁଜରୁଛେ, ଆପଣମାନେ ତ ଜାଣିଛନ୍ ସବୁ। ଆମେ ଯେତେ ବି ପଇସା କମେଇ ଦେମା, କେନ୍ କେନ୍ ଭାଇ, ଆମର ଭାଇମାନେ ଅଛନ୍, ପଇସା ଠିକ୍ ଠାକ୍ କମେଇ ପାରୁଥିବେ, କିନ୍ତୁ ମୁଇଁ ଜାଣବାରୁ 5ରୁ 6000, 7000 ଖଣ୍ଡେ କମଉଛନ୍, ତାରୁ ଅଧିକ କିଏ କମେଇବାର ନାଇଁ। ତାରନୁ ଅଧିକ ବି କିଏ କମଉଥିବେ, ମୁଇଁ ନାଇଁ କହିପାରେ ସେଟା, କମ୍ ସେ କମ୍ 1% ଲୋକ୍ ସେଟା କମଉଥିବେ। ତ ସେ ଭାଇମାନେ କି ହେଉ କି ସବୁ ଭାଇକେ ମୁଇଁ କହୁଛେଁ, ଆମେ ପଇସା ଯଦି କମେଇ ଦେଲେ ବି ଆମକେ ଶାନ୍ତି ଇଟା ନାଇଁ ମିଲେ। ଶାନ୍ତି ଦରକାର ଆମକେ। ଶାନ୍ତି ଲାଗି ଆମେ ଗୁଟେ ସମାଜକେ ବେହତର ବନେଇବାର ପଡ଼ବା। ଆମେ ଭଲ୍ ଘର୍ ଗୁଟେ ତିଆରି କରିଦେଲୁ ଆମର୍ ଘର୍ ପାଖେ, ଆମର୍ ଜାଗାରେ, ଆମର୍ ଗାଁରେ। ଭଲ୍ କରି ଆମର୍ ପାଖେ ସବୁ ଜିନିଷ୍, ଆମର୍ ସଂସାଧନ ସବୁ ଜିନିଷ୍ ମିଲି ପାରୁଛେ, ପାଣି ମିଲୁଛେ, ପବନ ମିଲୁଛେ, ଖାଇବାଟା ସବୁ ମିଲୁଛେ। କିନ୍ତୁ ଆମର୍ ପଡ଼ୋଶୀ ଲୋକମାନେ ଯଦି ଚିଁ ଚାଁ ମି ମା କରୁଥିବେ, ବିଭିନ୍ନ ପ୍ରକାର ଆବାଜ ଆସୁଥିବା ବେଲେ ଜିଇଁବାର ଲାଗି ସେ ଜାଗାରେ ଶାନ୍ତି ମିଲବା କି? ନାଇଁ ମିଲିପାରେ। ଆମେ ଯେନ୍ ସମାଜରେ ଜିଉଁଛୁଁ, ଡ୍ରାଇଭର ସମାଜରେ, ଆଜି ଡ୍ରାଇଭର ସମାଜ କେନ୍ ପ୍ରକାର ପରିସ୍ଥିତିରେ ଗୁଜରୁଛେ? ଏବେ ଆମେ ଗୋଟେ ରାସ୍ତାରେ ଯାଉଛୁଁ, ଇ ଜାଗାରେ ଆମେ 100, 150 ଡ୍ରାଇଭର ଅଛୁଁ। ମନେ କର, ଯେତେ ଲୋକ୍ ବି ହଉ, ମୁଇଁ ତ ନାଇଁ ଗଣବା, କହୁଛେଁ ଉଦାହରଣ ଲାଗି, ଯେତ୍କି ଲୋକ୍ ବି ଡ୍ରାଇଭର ଅଛୁଁ, କର୍ମକ୍ଷେତ୍ର ଭାବି ନିଅ, ଏଇଟା ହଉଛି ଆମେ ସଭା କରୁଛୁଁ ଗୋଟେ ଜାଗାରେ। କର୍ମକ୍ଷେତ୍ରରେ ପ୍ରାୟ ଜାଗାରେ ଆମେ ଯାଉଛୁଁ, ଦୁଇ ଚାରିଟା ଡ୍ରାଇଭର ସାଙ୍ଗେ ମିଲାମିଶା ହଉଛୁଁ ପ୍ରତିଦିନ, ପର ଡେ ହଉଛୁ କି ନାଇଁ? ସେତ୍କି ଭିତରେ ଆମେ ଯଦି ଠିକ୍ ଠାକ୍ ଅଛୁଁ, ଆମର ଗୋଟେ ଭାଇକେ ଯଦି ଦୁଃଖ ଆସୁଛେ, ଦରଦ ଆସୁଛେ, ଆରୁ ଆପଣମାନେ ଜାଣିଥନ୍, ଆମର ଡ୍ରାଇଭର ସମାଜ ପ୍ରତି ବିଭିନ୍ନ ପ୍ରକାର ସମସ୍ୟା ସବୁବେଳେ ପ୍ରତ୍ୟେକ ଦିନ ଦିଶୁଛେ। ସେ ସମସ୍ୟା ଆମ ଭାଇମାନଙ୍କର ଉପରେ ଯଦି ନଜରରେ ଆସୁଛେ, ତାଙ୍କର ସାଙ୍ଗେ ତ ରହେମା ନା। ଏବେ ଆପଣମାନେ ମୋର୍ ସାଙ୍ଗେ ଅଛନ୍, ମୁଇଁ ଆପଣଙ୍କ ସାଙ୍ଗେ ଅଛେଁ। ତ ମୁଇଁ ଯଦି ଠିକ୍ ଠାକ୍ ଅଛେଁ, ଆପଣମାନେ ଦୁଃଖ ପାଇଲେ ବେଲେ ମତେ ଦୁଃଖ ଲାଗ୍ବା କଥା କି ନାଇଁ? ଲାଗ୍ବା। ଦୁଃଖ ନିହାତି ଲାଗ୍ବା କଥା। ତ ସେ ଜିନିଷକେ ଆମେ ସଲ୍ଭ କରବାର୍ ଲାଗି, ସେ ଜିନିଷକେ ଆମେ ସଜେସନରେ ରଖବାର୍ ଲାଗି, ଠିକ୍ ଠାକ୍ରେ ଆମେ ରହେବାର୍ ଲାଗି, ଆମେ ରହେମା ଠିକ୍, ଆମର୍ ଭାଇ ରହେବା ଠିକ୍, ସେଥିର୍ ଲାଗି ମୁଇଁ ଇ ଭଳିଆ ସଭା ମାନେ ପ୍ରତ୍ୟେକ ପଞ୍ଚାୟତରେ ପଞ୍ଚାୟତରେ କରାଯାଉଛି। ଆର୍ ଆପଣମାନେ ତ ଜାଣିଛନ୍, ଆମେ ଡ୍ରାଇଭର ମାନେ ଆମର ନିଜର ପାୱାର ଅଛି ଆମର ପାଖେ, ଆମେ ଯାହା ଚାହିଁମୁ ତାହା। ଆପଣକେ ଉଦାହରଣ ଲାଗି କହି ଦଉଛେଁ, କିନ୍ନର ସମାଜ, କିନ୍ନର ଦେଶର ଲାଗି କାଣା କରୁଛି? କିନ୍ନର ବି ମାନ୍ୟତା ପାଇଗଲା ସରକାର ପାଖେ, କିନ୍ତୁ ଆମ ଦେଶର ଲାଗି କାଣା କାଣା ନାଇଁ କରବା? ଆମର ଭାଇ ଜଣେ, ଆପଣମାନେ ଟିଭି ମାଧ୍ୟମରେ ଦେଖିଥିବେ, ରାଉରକେଲା ଠାରୁ ମଧ୍ୟପ୍ରଦେଶ ବିଏମସି ହସ୍ପିଟାଲ ତକ୍ 1180 କିଲୋମିଟର 24 ଘଣ୍ଟାରେ ପହଞ୍ଚେଇଥିଲା। 2000, 4000 ଜୀବନ ଛଟପଟୁଥିଲେ ବିଏମସି ହସ୍ପିଟାଲ। 1180 କିଲୋମିଟର, 1180 କିଲୋମିଟର ପହଞ୍ଚେଇବାଟା 24 ଘଣ୍ଟାରେ ସାମାନ୍ୟ କଥା ଭଳି ଲାଗୁଛି କି? ଜୀବନ କେତେ ବାଜି ଲଗେଇ ଦେଇଛେ। ତାର ଛୁଆ ପୁତା ଅଛେ କି ନାଇଁ? ତାର ବି ତ ଫ୍ୟାମିଲି ଅଛେ। କିନ୍ତୁ ଏତ୍କି କାମ କରୁଛୁ ଆମେ। ଆମର୍ ଭାଇମାନେ ଟମାଟୋ ଆନୁଛନ୍, ପିଆଜ ଆନୁଛନ୍, ରାସନ ଆନୁଛନ୍, PDS ବାଣ୍ଟୁଛନ୍ ପଞ୍ଚାୟତରେ। ଯଦି ଆମର୍ ଭାଇମାନେ ଯଦି ନାଇଁ କରବେ, ଦେଶ ଖାଇବା କାଣା? ଏତ୍କି ତ ଆମର୍ ପେଟର୍ ଲାଗି କରୁଛୁଁ 5-6 ହଜାର କାମ, କିନ୍ତୁ ଦେଶର୍ ଲାଗି ତ କାମ କରୁଛୁଁ। ଆମେ ସରକାର କାଁ ଜାନି ମାଗିବ? ଏଇ କଥା ମୁଇଁ କହେବାର୍ କାରଣ ହଉଛେ, ଆମର୍ ଗୁଟେ ଗୁଟେ ଭାଇମାନେ କିଛି ନାଇଁ କରିପାରନ୍, ଯାହା ବି କରୁଛନ୍ କିଛି ନାଇଁ କରିପାରନ୍, ଯେନ୍ ମାନେ ବଲସନ୍, ତାକର୍ ଲାଗି ଆର୍ ମୁଇଁ କହେଲି। ଆମେ ଏତ୍କି କଥା କରୁଛୁଁ, ସରକାରକେ ସାଥ ଦଉଛୁଁ, ଆମେ କାଁ ଆଜି କରି ନାଇଁ ପାରମା, କିନ୍ତୁ ଆପଣମାନଙ୍କର ସାଥ ଦରକାର।